ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍, ଇଟା ଆମେ ସକାଲୁ ବାହାରନୁ ଇଟା ମନ୍ଦିରକେ ଯିବାର୍ ଲାଗି। ତ ମନ୍ଦିରରେ ଇଟା ଆଜି କିନି ସେ ଦୁର୍ଗା ପୂଜା ହଉଛେ ନା, ତ ଆମେ ସେ ଦୁର୍ଗା ମଣ୍ଡପକେ ଇଟା ଯାଉଛୁଁ। ତ ଭାଉଜ ରେଡି ହେଇଗଲେନ, ଆଉ ବାବୁ ଆଉ ଦେଖୁନ୍ ଇଟା ଆଇସାକେ ମ୍ୟାଚିଂ ମ୍ୟାଚିଂ କରିଛନ୍। ଆଇସା ସମ୍ବଲପୁରୀ ଶାଢ଼ୀ ପିନ୍ଧିଛେ ଯେ ବାବୁ ମୁଇଁ ବି ପିନ୍ଧମି ବୋଲଲା, ଆଉ ମୋର୍ ବଡ଼ ଭାଉଜ ବି ଇଟା ହରବରରେ ବାହାରିକିନା ପଲେଇ ଆଇଲେନ। ଆଇଲା ବେଲେ ସୋନୁ ଭାଇ ଦୁକାନେ ଅଟକିନୁ ନଡ଼ିଆ କିନବାର୍ ଲାଗି। ଆଉ ତାପରେ କିନି ଇଟା ଦେଖୁନ୍, ହେତକର୍ ପଲେଇ ଆସ୍ନୁ ମଣ୍ଡପକେ। ମଣ୍ଡପ ଦେଖୁନ୍, ଆମର୍ ସନେତଲାର ଏନ୍ତା ସଜା ହେଇଛେ। ଆଉ ଆମେ ଯେତେବେଲେ ଗନୁ ଭିତରକେ ତ ବେଶୀ ଭିଡ଼ ନାଇଁ ଥାଇ, କମ୍ ଭିଡ଼ ଥିଲା। ଆଉ ଇଟା ହଉଛେ ଆମର୍ ମାର୍କେଟ, ମତଲବ ଇଟା ବସ୍ତି ଇଟା। ତ ଇନେ କିନି ଆଗରୁ ମାର୍କେଟ ବସୁଥିଲା, ଏବେ ଆଉ ନି ବଏବାର୍ ନ। ତାପରେ ଦେଖୁନ୍, ଇଟା କିନି ନବଦୁର୍ଗା ପୁରା ବନେଇଛନ୍ ନ, ତାର୍ ସାଙ୍ଗେ ଗଣେଶ, କାର୍ତ୍ତିକ ବି ଅଛନ୍। ଆଉ ବହୁତଟେ ବ୍ରାହ୍ମଣ ଲାଗସନ୍ ପୂଜା କରବାର୍ ଲାଗି, ହୋମ ଯଜ୍ଞ ବହୁତଟେ ହଉଥିସି, ବହୁତ ଭଲ୍ ଲାଗ୍ସି। ଆମେ ମାନେ ଛୋଟ୍ ଥିଲା ବେଲେ କିନି ସ୍କୁଲ ଗଲା ବେଲେ ତ ଥରେ ଦେଖିଯିମୁ, ଫେର୍ ସ୍କୁଲରୁ ଆଇଲା ବେଲେ ଥରେ ଦେଖି ଆସ୍। ଆଉ ମୁଇଁ ବି ଟିକେ ମହାପୁରୁ କରିଦେଲି। ମୋର୍ ବାବୁ ତ ଟିକେ ଦେଖୁନ୍ ଏଇଟା ଉତ୍ପାତ ହଉଥିଲା ବେଲେ ଭାଉଜ ତାକେ ଧରିଥିଲେ, ତ ମୁଇଁ ଇଆଡ଼େ ଟିକେ ମହାପୁରୁ କରିଦେଇ ସାରିଲି। ଆର୍ ମହାପୁରୁ କରି ସାରିଲା ପରେ କିନି ଭାଉଜକେ କହୁଛେଁ କି ଏଇଟା ବାବୁକେ ଟିକେ ମୁଡ଼ିଆ ମରି ଦିଅ ବୋଲିକିନା। ତ ବାବୁ ଦେଖୁନ୍ ଏଇଟା ଉପରେ ଅଛେ, ଆଉ ଆଇସା ଆର୍ ବାବୁ କିନି ଏଇଟା କିନି ମୁଡ଼ିଆ ମାରବାର୍ ଲାଗି ଠିଆ ହେଇଛନ୍। ତ ସେମାନକେ କହୁଛୁ ମୁଡ଼ିଆ ମାର ବୋଲି, ଫେର୍ ବି ସେମାନେ ମୁଡ଼ିଆ ନାଇଁ ମାରବା। ଆଉ ଆମେ ମହାପୁରୁ କରିଦେଇ ସାରିଲା ପରେ କିନି ମୁଡ଼ିଆ ମୁଡ଼ି ମାରିକିନା ତାପରେ ଏଇଟା ବାହାରକେ ପଳେଇ ଆସୁଥିନୁ। ତାପରେ ଯେନ୍ତା କିନି ମୁଇଁ ଜୁହାର କଲି, ତାପରେ ବାବୁ ଏଇଟା ଦେଖୁଛେ ଆଉ କିନି ତାର୍ ବଡ଼ ମାମିକେ ଦେଖୁଛେ, ଜୁହାର କଲେ ଯେ ମୁଇଁ ଜୁହାର କରମି ବୋଲିକିନା। ଆଉ ଭାଉଜ ଯେନ୍ତା ଜୁହାର କଲେ, ଫେର୍ ଦେଖଲା ଏଇଟା ଉଲ୍ଟିକିନା, ତାପରେ କରିକିନି ମୁଇଁ ଜୁହାର କରମି ବୋଇଲା ଆଉ ଜୁହାର କଲା। ତ ବାବୁ ଟିକେ ମୋର୍ ଦୁଷ୍ଟ ହେଇଯାଉଛେ। ଏଇଟା କିନି ବାବୁର ହାତେ କିନି ପୁରା ପୁଡ଼ି ବି ଟିକେ ଯାଇଛେ ନା, ତ ସେ ମହାପୁରୁକେ କହୁଛେ ମୋର୍ ହୁ ଜଲ୍ଦି ଛଡ଼େଇ ଦିଅ ବୋଲିକିନା। ଆଉ ସେନୁ ପଲେଇ ଆସ୍ଲା ବେଲେ ନଡ଼ିଆ ଆନିକିନା ଆସିଥିନୁ, ତ ସେମାନେ ପଇଡ଼ ଆସ୍ଲାକେ ଘରେ ପିଇଲା ଥାକିକିନା, ବହୁତଟେ ଖରା ପୁରା ହଉଛେ। ତ ଦୁଇ ମା ପୁଅ ବସିକରି ଟିକେ ଭିଡ଼ିଓ ବନେଇଦେନୁ। ତାପରେ ଭାଉଜ କହିଲେ କି ଆସ ମିତା, ଚକେଲ ଖାଏମା। ତ ଭାଉଜ ଏଇଟା ଚକେଲ ବନଉଛନ୍। ଆସ୍ଲି ଦେଖିଲି ବେଲେ ଚକେଲ ବନଉଛନ୍, ଦେଖୁନ୍ କେଡ଼େ ବଡ଼ ବଡ଼ ଚକେଲ ପୁରା। ଆଉ ଚକେଲ ବନେଇ ସାରିଲା ପରେ ଫେର୍ ତିନି ନନ୍ଦ ଭାଉଜ ବସିକିନା ଖାଇନୁ। ଆଉ ଏଇଟା ସକାଲୁ ଝୁରି ଟିକେ ଭଜା ହେଇଥିଲା ଯେ କିନି କାଣା ଏଇଟା ବୋଲି ମୁଇଁ ଟିକେ ଅଡ଼ଘେଇ ଦେଖିଲି ଏଇଟା। ଆଉ ଭାଉଜ ଆଡ଼େ ଫେର୍ କେଡ଼େ ପିଠାଟେ ବନେଇଛନ୍ ଦେଖୁନ୍, କାଏଁ ଲାଗି ଡେରି ହେଇଯାଇଥିଲା ନ, 11 ବାଜିଥିଲା ନ, ତ ଏଇଟା ମିଶେଇ ମୁଶାକିନା ଖାଇଦେମା ନ ବୋଇଲେ। ଆଉ କିନି ତିନି ନନ୍ଦ ଭାଉଜ ବସିକିନା ଏଇଟା ଫେର୍ ଖାଇଦେନୁ, ଚକେଲ ଆଉ ସସ୍ ସାଙ୍ଗେ ଖାଇଦେଲୁ ନ, ମିକ୍ସଚର୍ ମୁଚରା ଟିକେ ଆନିକିନା। ଆଉ ଆଇସା ଆର୍ ବାବୁ ବସିଛନ୍ ପାଖେ, ଆମେ ବି ଖାଏମୁ ବୋଲି କହିଲେ କି ମୋର୍ ବାବୁ କେନ ଖାଏବା ଯେ, ସେ ତ ଖାଲି ଉତ୍ପାତ ତାର୍ ସବୁବେଲେ। ତାପରେ କିନି ହେତକର ଏଇଟା ସବୁ ସରଲା ଆଉ ସନ୍ଧ୍ୟା ହେତକର କିନି ଆମେ ଭାବଲୁ ଯାଏସୁଁ ଫେର୍ ଟିକେ ଆଲତି ଦେଖି ଆସ୍ମୁ ବୋଲିକିନା। ଆଉ ଦେଖୁନ୍ ଆମର୍ ସଇଁତଲାରେ କେତେ ଭିଡ଼, ଯେହେତୁ ଗୁଟେ ଜାଗାରେ ହେସି ତ କିନି ଆଖର୍ ପାଖର୍ ସମସ୍ତେ ପୁରା ବହୁତ ଲୋକ୍ ଭିଡ଼ ହେସନ୍। ଆଉ ଯେତେ ବି ଝିଅ ଭଉଣୀ ମାନେ ବିହା ହେଇକିନା ଯାଇଥିବେ ନ, ସେମାନେ ଫେର୍ ଆଏସନ୍ ବେଲେ ଏତେ ଭିଡ଼। ଲେକିନ୍ ଇଟା ତ ସମସ୍ତେ ନେଇ ଆଏବାର୍ ତାଲି, ଭାଇ ଜିତାକେ ତ ଆଉ ଭିଡ଼ ହେଇଯାଏସି। ତ ଦେଖୁନ୍ ଇଟା ଏତେ ଭିଡ଼ ହେଇଛନ୍ ସବୁ ଆଲତି କଲା ବେଲେ। ଆଉ ବହୁତ ଖୁସି ବି ଲାଗ୍ସି କି ବର୍ଷକ ଥରେ ଏତେ ଭିଡ଼ ଆଉ ସବୁ ସାଙ୍ଗମାନକେ ବି ଭେଟି ହେସି। ତ ଇଟା ଗୋଟେ ମୌକା ଏ ସାଙ୍ଗମାନକେ ଭେଟବାର୍ ଲାଗି ଦଶହରା ଟାଇମ୍ରେ। ଦେଖୁନ୍ କେତେ ଭିଡ଼ ହେଇଛନ୍ ଆଉ କିନି ଇଟା ଆଲତି ହଉଛେ, ଲେକିନ୍ ମୁଇଁ ଟିକେ ଦୂରେ ଥିଲି ନା, ତ ଇଟା ମତେ ଭଲସେ ଦିଶୁ ନାଇଁ थे, ତ ମୁଇଁ କ୍ୟାମେରାକେ ଇଟା ଜୁମ୍ କରୁଛେଁ। ତାପରେ ଭାଉଜକେ ମିଲିଗଲେ ତାକର୍ ସାଙ୍ଗମାନେ, ତ ସେ କଥା ହେବାର୍ ଲାଗି ଇଟା ଦେଖୁନ୍ ରେଡି ହେଇଗଲେ, ତ ମୁଇଁ ଇଟା ଇ ଭାଉଜମାନକେ ଟିକେ ଭିଡ଼ିଓ କରିଦେଲି। ଆଉ ଇଟା ସବୁ ଭାଉଜମାନେ ହେବେ। ତାପରେ କିନି ଦେଖୁନ୍ ଇଟା ବି ଗୁଟେ ଭାଉଜଟେ ହେବେ। ସମସ୍ତେ ଇଟା ମିଶିକିନା ଇମାନେ କଥାବାର୍ତ୍ତା ହେଇ ବସଲେ ବେଲେ ମୁଇଁ ଆଡ଼େ କିନି ନାଚୁଥିଲେ ନା ଇମାନେ, ଘଣ୍ଟ ବଜା ହଉଥିଲା ଆଉ କିନି ନାଚୁଥିଲେ ମାନେ ଗରିଆ ଧରିକିନା, ତ ମୁଇଁ ଇଟା ଭିଡ଼ିଓ ଟିକେ କରିଦେସି ବୋଇଲି। ଆଉ ଇଆଡ଼େ ଟିକେ ଦେଖି ଆସଲି, ଲେକିନ୍ ଯେତେ ଭିଡ଼ ଯେ ମୁଇଁ ଆଗକେ ଏକା ଯେଇ ନି ପାରିଲି। ଆଉ ଏଇଟା ପୁରା ଦୂରେ ଟିକେ ଥେଇକରି ଏକା ଭିଡ଼ିଓ ବନେଇଦେଲି। ଆଉ ଦେଖୁନ୍ ଏଇଟା ଗରିଆ ଧରିକରି କେନ୍ତା କରି ନାଚି ପାରସନ୍ ଯିବ, ବିନା ହାତ ଧରିକରି ବି ଦେଖୁନ୍ କେନ୍ତା ନାଚୁଛନ୍। ତାପରେ ଏଇଟା ଦେଖଲା ବେଲେ ଏକା କିନି ମୋର୍ ଷ୍ଟୁଡେଣ୍ଟ ମାନେ ମିଲିଗଲେ ମତେ, ତ ସେମାନେ ଆସିକିନା ଫେର୍ ମୋର୍ ପାଖେ ଦେଖୁନ୍ ଟିକେ ଫଟୋ ଟିକେ ଭିଡ଼ିଓ ଟିକେ ହେଇଦେନୁ। ଏଇଟା ମାନେ ମୋର୍ ଷ୍ଟୁଡେଣ୍ଟ ମାନେ, ଆଉ ଏମାନେ ଏବେ କଲେଜ ମାନେ ପଢ଼ଲେନ। ତାପରେ ଇମାନକେ ଭେଟି ଭୁଟା ସାରିଲା ପରେ କିନି, ତାପରେ ଫେର୍ ଟିକେ ଏଇଟା ହେତକର ମୁଇଁ ଆସଲା ବେଲେ ଭିଡ଼ିଓ ଟିକେ ବନେଇଦେନି। ତାପରେ ପଲେଇ ଆସ୍ନୁ କିନି ଆମେ ହେତକର ମୀନା ବଜାରକେ। ଆଉ ଦେଖୁନ୍ ଆରୋହୀ ଆଉ ବାବୁ କିନା ଏଇଟା କିନି ଚଢୁଛନ୍ ଏଇଟା। ଏଇଟା ମୋର୍ ବାବୁ ହାତେ ପୁଡ଼ି ଯାଇଛେ ତ ନା, ମୁଇଁ ତାକେ ମନା କରୁଥିଲି ନେଇ ଯା, ନେଇ ଯା ବୋଲି, ଲେକିନ୍ ମୋର୍ କଥା ନେଇ ମାନଲା। ଆଉ ଦେଖୁନ୍ ମୀନା ବଜାର ବି ପୁରା ବଡ଼ଟେ ଆଇସଛେ ଏଇଥର, ଆଉ ବହୁତ ଭିଡ଼ ଭାଡ଼ ବି ଲାଗୁଛନ୍। ଆଲତି ସରଲା ପରେ କିନି ବେଶୀ ଟିକେ ଭିଡ଼ ହେଇଯାଏସନ୍। ଆଉ ତାପରେ ଏଇଟା କିନି ମୁଇଁ ଭିଡ଼ିଓ ଟିକେ ଏଇନେ ବନେଇଦେଲି। ତ ଇନେ କିନି ମୋର୍ ବହୁତ ସବସ୍କ୍ରାଇବର ମାନେ ଟିକେ ମିଲିଗଲେ, ତ ସେମାନେ ଫିର୍ କହୁଛନ୍ କି ଆମେ ତମର୍ ଭିଡ଼ିଓ ସବୁ ଦେଖସୁଁ ବୋଲିକରି, ତ ଖୁସି ଲାଗଲା, ଯାହା ହଉ ମତେ ବି ସଭେ ଟିକେ ଟିକେ ଜାନିଗଲେନ ବୋଲିକିନା। ଆଉ ବାବୁ ଆଉ ଆଇସା ଫେର୍ ଏଇଟା ବସ୍ମୁ ବୋଇଲେ, ଆଉ ଇନେ ଫେର୍ ଆସିକିନା କାର୍ରେ ବସଲେ ଦେଖୁନ୍ ଏଇଟା। ତ ଇନେ ଲେକିନ୍ ତାର୍ ମନ୍ ନି ଥେଇ, ସେ ହେଲିକପ୍ଟରରେ ବସ୍ମି ବୋଲୁଥିଲା, ତ ହେଲିକପ୍ଟରରେ ଆଉ ଜାଗା ବି ନି ଥେଇନ, ତ କାର୍ରେ ବସଲା, ଲେକିନ୍ ତାର୍ ମନ୍ ନି ଥେଇ ଇ ଜାଗାରେ। ତାପରେ କିନି ଏତକର ଦେଖୁନ୍ ଏଇଟା ପାଖେ ଗୁଟେ ଦୁକାନଟେ ଥିଲା, ଯେନେ କି ଚାଉମିନ ମଞ୍ଚୁରିଆନ ବି ମିଲୁଥିଲା, ତ ସେନକେ ଟିକେ ଆସ୍ନୁ ଏଇଟା ଖାଇଦେବାର୍ ଲାଗି। ଆଉ ତାପରେ ଇନ ମୁଇଁ ମୋର୍ ସାଙ୍ଗକେ, ମୋର୍ ପୁରା ବଚପନର ସାଙ୍ଗକେ ମିଲଲି। ଦେଖୁନ୍ ଏଇଟା ବବି ମୋର୍ ସାଙ୍ଗ, ତାର୍ ସାଙ୍ଗେ ଟିକେ ଭିଡ଼ିଓ ହେଇଦେଲି ଏଇଟା। ଆଉ ତାପରେ ପଲେଇ ଆସ୍ନୁ ଏତକର, ଆଉ ଆସ୍ଲା ବେଲେ କିନି ଗୁଟେ ଦୁକାନଟେ ଦେଖଲୁ, ସେନ ମାଟିର ସାମାନ ମାନେ ଥିଲା। ଭିଡ଼ିଓକେ ଦେଖୁଥାଉନ୍, ଲାଇକ୍ କମେଣ୍ଟ କରୁଥାଉନ୍। Thank you so much.